ଜୟ ମା ସମଲେଇ। ଆପଣମାନକୁ ସ୍ୱାଗତ ଆଉ ଗୋଟେ ନୂଆ ଭିଡିଓରେ। ଆଗକେ ଆପଣମାନକର ଏକ୍ଜାମଟା ଅଛେ, ଯେନ୍ଟା କି ଫରେଷ୍ଟର, ଫରେଷ୍ଟ ଗାର୍ଡ, ଲାଇଭ ଷ୍ଟକ୍ ଇନ୍ସପେକ୍ଟର ଏକ୍ଜାମଟା ଆପଣମାନକର CBT ମୋଡ୍‌ରେ ହେବା। ଆଉ CBT ମୋଡ୍‌ରେ ଆପଣମାନକର ନେକେ, କିଛି ଜଣ ଜାଣିଛତ୍ ଆଉ କିଛି ଜଣ ନାଇଁ ଜାନ। ଯେନ୍ମାନେ ଯଦି ପହଲା ଟାଇମ୍ ନେକେ କମ୍ପ୍ୟୁଟରରେ ଏକ୍ଜାମଟା ଦେବେ, ସେମାନେ ତ CBT ମୋଡ୍‌ରେ ନାଇଁ ଜାନତ୍। ଯଦି ଆପଣମାନେ ନେକେ ପହଲା ଟାଇମ୍ ଦଉଛତ୍, ତାହେଲେ ଆପଣମାନକୁ ଜାନବା ଜରୁରୀ କି ଆପଣମାନକର CBT ମୋଡ୍‌ରେ ଏକ୍ଜାମଟା କେନ୍ତା କରି ହେସି। ଏ ଭିଡିଓଟା ଆପଣମାନକର ନେକେ ଡେମୋ ଭିଡିଓଟା, ତାକି ଆପଣମାନକୁ ପତା ଚଲବା କି ଆପଣମାନକର ନେକେ CBT ମୋଡ୍‌ରେ ଆପଣମାନକର ଏକ୍ଜାମଟା କେନ୍ତା କରି ଦେସନ୍। ତ ଏ ଭିଡିଓ ଗୁଟେ ଲାଇକ୍ କରିଦେବେ ଆଉ ଭିଡିଓ ନେକେ ଏଣ୍ଡ ତକ୍ ବନେବେ। ପହଲା ଦେଖୁନ୍, ଆପଣମାନକର CBT ଏକ୍ଜାମଟା ନେକେ ପହଲା ଟାଇମ୍ ନେକେ OSSC conduct କରୁଛେ। ୟା ପୂର୍ବରୁ ନେକେ କେବେ ବି ନେକେ ସେ ଅନଲାଇନ୍ ଏକ୍ଜାମଟା ନାଇଁ କରବା, ସବୁ ନେକେ MCQ ମୋଡ୍‌ରେ କରୁଥିଲା ଆଉ ନେକେ ସେ ଅଫଲାଇନ୍ ଏକ୍ଜାମଟା କରୁଥିଲା। ପହଲା ଦେଖୁନ୍, ଆପଣମାନକର ନେକେ ଇନ ଯେତେବେଲେ ଆପଣମାନକେ ଲଗ୍ଇନ୍ କରବେ ନେକେ, ଇନ ଆପଣମାନକର ନେକେ ଡେମୋ, ଇନ ଆପଣମାନକର ଷ୍ଟୁଡେଣ୍ଟ, ଆପଣମାନକର ନାଁଟା ରହବା, ଆର୍ ଇନ ଆପଣମାନକର ଫଟୋଟା। ଏଇଟା ନେକେ ଆପଣମାନକର ଲାଗି ଡେମୋ ଭିଡିଓଟେ, ତାକି ଆପଣମାନକେ ଜାଣିପାରବେ କି ଆପଣମାନେ କେନ୍ତା କରି ନେକେ CBT ଏକ୍ଜାମଟା ଦେସନ୍। ବହୁତ ଇଜି ହେ, ଯେନ୍ତା କି ଆପଣମାନେ ନେକେ ସେଥିରେ ନେକେ ମାର୍କରେ ଆପଣମାନେ ଯେନ୍ତା ଗୋଲ ବୁଲୁଥିଲା, ଏଟା ବି ଆପଣମାନକର ଲାଗି ନେକେ ସେମ୍ ହେ। ଏଇଟା ବି ଆପଣମାନେ କେବଳ ନେକେ ଟିକ୍ କରି କରି ଏଖେ କରବେ। ତ କେନ୍ତା କରବେ, ମୁଇଁ ଆପଣମାନକୁ କହିଦଉଛେ। ଇନ ଆପଣମାନେ ଦେଖିପାରବେ ଷ୍ଟାର୍ଟ କମ୍ପ୍ୟୁଟର ବେସ୍ଡ ଟେଷ୍ଟ। ଇନ ଆପଣମାନେ ଯେତେବେଲେ ନେକେ କ୍ଲିକ୍ କରବେ, ଏନ୍ତା ସେନ ବି ଆପଣମାନକର ଥିବା। ତ ଏନ୍ତାଟା ଆପଣମାନକର ଲାଗି ଗୋଟେ ମୋଡ୍‌ଟା ଖୋଲିଯିବା। ଏଥିରେ ଆପଣମାନକର ଇନ କୋଶ୍ଚିନ୍‌ଟା ଦେଖିବାକୁ ମିଲବା। ସବୁ କିଛି ମୁଇଁ ଆପଣମାନକୁ ନେକେ ଇନ କହିଦେବି କି ୟା ଭିତରେ ଆପଣମାନକର କେନ୍ଟା କାଣା କାଣା ଜିନିଷ୍ ହେ। ତ ଦେଖୁନ୍, ପହଲା ଆପଣମାନକର ନେକେ ଇନ ଉପରରୁ ମୁଇଁ ଆପଣମାନକୁ କହିଦଉଛେ, ଇନ ଆପଣମାନକର ଟାଇମଟା ଚାଲୁଥିବା, ଯେନ୍ଟା କି ଆପଣମାନକର ଟାଇମଟା ନେକେ ପଛ୍ ଆଡୁ ଚାଲୁଥିବା, ଯେନ୍ଟା କି କମି କମି ଆସୁଥିବା। ଇନ ଆପଣମାନକର କୋଶ୍ଚିନ୍ ନମ୍ବରଟା ରହବା, ଇନ ମାର୍କଟା ଆପଣମାନକର ରହବା। ତାପରେ ଆପଣମାନେ ଇନ ନେକେ କୋଶ୍ଚିନ୍‌ଟା ରହବା। କୋଶ୍ଚିନ୍‌ଟା ଯଦି ନେକେ ଆପଣମାନକର ଆନ୍ସରଟା ଆସୁଛେ, ଏଇଟା ନେକେ ଯଦି ଆପଣମାନେ ନେକେ ଟିକ୍ କରୁଛତ୍, ତାହେଲେ ନେକେ ଇନ ଆପଣମାନକର ଅପସନ୍‌ଟା ଅଛେ ଆଉ କୋଶ୍ଚିନ୍‌ଟା ଅଛେ। ଯଦି ଏଇଟାକେ ଆପଣମାନେ ଟିକ୍ କରୁଛତ୍, ସପୋଜ ଧର ନା ନେକେ କୋଶ୍ଚିନ୍‌ଟା ପଢ଼ିଦେଲେ, ଏଇ B number right ଅଛେ, ତ ଇନ ଆପଣମାନେ ନେକେ ନେକ୍ସଟକେ ମାରି କରି ନେକେ ଆପଣମାନେ ନେକ୍ସଟ କୋଶ୍ଚିନ୍‌କେ ମୁଭ୍ କରିପାରବେ। ସେନ୍ତା ଆପଣମାନେ ନେକେ ଇନ ଯଦି ଆପଣମାନକର ଠିକ୍ ଆନ୍ସରଟା ଅଛେ, ନେକ୍ସଟ ମାରି କରି ଆପଣମାନେ କୋଶ୍ଚିନ୍‌ଟାକେ ମୁଭ୍ କରବେ। ପ୍ରିଭିୟସ୍ କୋଶ୍ଚିନ୍ ବି ଅଛେ, ଆପଣମାନେ ପ୍ରିଭିୟସ୍ କୋଶ୍ଚିନ୍‌କେ ବି ନେକେ ଆପଣମାନେ ମାରି କରି ବି ଜମ୍ପ କରିପାରବେ। ଯଦି ଆପଣମାନେ ନେକେ ରେଣ୍ଡମଲି ନେକେ ଗୁଟେ ନେକେ ନେକ୍ସଟ କୋଶ୍ଚିନ୍‌କେ ଯିବାର ଅଛେ ବେଲେ ନେକେ, ତାକି ଆପଣମାନେ ଇନ ବି ଆପଣମାନେ ଟ୍ୟାପ୍ କରି କରି ଯାଇପାରବେ। ସପୋଜ ଧର ଆମେ 20 ନମ୍ବର କୋଶ୍ଚିନ୍‌କେ ଯିବାର ଅଛେ, 20 ନମ୍ବର ପେ କ୍ଲିକ୍ କଲେ ତ 20 ନମ୍ବର କୋଶ୍ଚିନ୍‌କେ ଇନ ଆସିଗନି, ଦେଖିପାରୁଥିବେ। ଆଉ ଇନ ଆପଣମାନେ ଡନ୍ ଚିହ୍ନା ଗୁଟେ ଅଛେ, ଇ ଡନ୍ ଚିହ୍ନାକେ ଯଦି ଆପଣମାନେ ମାରୁଛେ, ତାହେଲେ ଆପଣମାନକର ନେକେ କୋଶ୍ଚିନ୍‌ଟା ନେକେ ସବମିଟ୍ ହେଇଯିବା। ଲେକିନ୍ ନେକେ ସେନ ଆପଣମାନକର ନେକେ ସବମିଟ୍ ବଟନ୍‌ଟା ନାଇଁ ଆସେ। କେତେବେଲକେ ସବମିଟ୍ ବଟନ୍‌ଟା ଆସବା? ଯେତେବେଲେ ଏକ୍ଜାମଟା ଖତମ ହେଇଯିବା, ସେତେବେଲେ ହିଁ ଆପଣମାନକର ସବମିଟ୍ ବଟନ୍‌ଟା ଆସବା। ଯେନ୍ତା କି ଇନ ଆପଣମାନକର ଡନ୍ ଦେଇଦେଇଛେ, ଯଦି ମୁଇଁ ଡନ୍ ମାରିଦେମି, ତାହେଲେ କୋଶ୍ଚିନ୍‌ଟା ସବମିଟ୍ ଯିବା। ଲେକିନ୍ ଆପଣମାନେ ଯେତେବେଲେ ଏକ୍ଜାମଟା ଦେବେ, ସେତେବେଲେ ନେକେ ସବମିଟ୍ ଏକା ନାଇଁ ହୁଏ। ଚଲୋ, ଇନ ଆପଣମାନକର ଲାଗି କିଛି ଜିନିଷଟା ମୁଇଁ ଆପଣମାନକେ କହିଦଉଛେ। ଦେଖ, ଇନ ଆପଣମାନକର ଟ୍ରେଡ୍, ଥିଓରି ଦେଇଛେ, ଆଉ ନେକେ ୱାର୍କ ଓ ସାଇନ୍ସ। ଏନ୍ତା ଆପଣମାନକର ନେକେ ଇଟା ଅଲଗ ଅଲଗ ନେକେ ଇଟା ସବଜେକ୍ଟ। ଯେନ୍ତା ସେଥିରେ ଆପଣମାନକର କାଣା ଥିବା? ସପୋଜ ଧର ନା ଇନ ଇଂଲିଶ ଅଛେ, ଇନ ଓଡ଼ିଆ ଅଛେ, ତାପରେ ମ୍ୟାଥ୍ ଅଛେ, ତାପରେ ନେକେ GS ଅଛେ, କମ୍ପ୍ୟୁଟର ଅଛେ, ଏନ୍ତା ନେକେ ଅଲଗା ଅଲଗା ସେକ୍ସନ୍ ତ ଥିବା। ତ ଆପଣମାନେ ନେକେ, ଆପଣମାନକେ ଯଦି ପହଲା ଓଡ଼ିଆ କରବାର ଅଛେ ବେଲେ ଆପଣମାନେ ନେକେ ଓଡ଼ିଆକେ ଯିକିନା ବି ଟ୍ୟାପ୍ କରବେ। ତ ଆପଣମାନଙ୍କର ନେକେ ପହଲା ଓଡ଼ିଆ କୋଶ୍ଚିନ୍‌ଟା ଆପଣମାନଙ୍କର କରବା ଲାଗି ଭଲ୍ ଲାଗୁଛେ, ଓଡ଼ିଆ କରବେ। ଯଦି କମ୍ପ୍ୟୁଟରଟା କରବାର ଅଛେ ବେଲେ ନେକେ କମ୍ପ୍ୟୁଟରକେ ଯିକରି ନେକେ ଟ୍ୟାପ୍ କରବେ। ଯେନ୍ତା ଦେଖିନା ଇନ ଯେନ୍ତା ୱାର୍କସପ୍ ଆପଣମାନଙ୍କର ଲେଖା ହେଇଛେ। ସପୋଜ ମୁଇଁ ନେକେ ପହଲା ନେକେ ୱାର୍କସପ୍‌ରଟା ନେକେ ଆପଣମାନଙ୍କର ଅଛେ। ତ ଇଟାକେ ଧରି ନିଅନ୍ତୁ କି ଇଟା ଓଡ଼ିଆ କୋଶ୍ଚିନ୍‌ଟା। ତ ଇନ ମୁଇଁ ଆପଣମାନକେ ଟ୍ୟାପ୍ କରବି। ଟ୍ୟାପ୍ କଲା ବେଲେ ନେକେ ଇ କୋଶ୍ଚିନ୍‌ଟା ଓପନ୍ ହେଇଯିବା, ଇ ସବଜେକ୍ଟଟା, ଆର୍ ଇନର କୋଶ୍ଚିନ୍‌ଟା ମୁଇଁ କରିପାରବି। ଆଉ ଇନ ଦେଖ, ଯେନ୍ କୋଶ୍ଚିନ୍ ମାନେ ଆପଣମାନେ ନେକେ ଇନ ନେକେ ଟ୍ୟାପ୍ କରବେ ଆଉ ସିଲେକ୍ଟ କରବେ, ଇନ ଆପଣମାନଙ୍କୁ ଗ୍ରୀନ୍ ଚିହ୍ନ ଦେଖାବା। ସୋ ଦେଖ, ମୁଇଁ ନେକ୍ସଟ କୋଶ୍ଚିନ୍ ମାନେ ଇନ ଗ୍ରୀନ୍ ଚିହ୍ନ ଆପଣମାନେ ଦେଖିପାରୁଥିବେ। ଆଉ ଇନ ଆପଣମାନଙ୍କର ଦେଖ, ଇନ ଚାର୍ ପାଞ୍ଚଟା ଅପସନ୍ ଅଛେ। ଇ ଅପସନ୍ ବିଷୟରେ ମୁଇଁ କହିଦଉଛେ। ଏ ଅପସନ୍ ହେଲା ନେକେ ଇଟା ଆନ୍ସର୍, ତିନିଟା ଆମେ ଆନ୍ସର୍ ଦେଇଛୁଁ। ଇଟା ନେକେ ବୁକ୍ ମାର୍କ ଆନ୍ସର୍, ଆଉ ଗୁଟେ ନେକେ ବୁକ୍ ମାର୍କ not answer, କେତେଟା ଆନ୍ସର୍ ଆପଣମାନଙ୍କର ନି ଦେବା, ଆଉ ନେକେ not answer. ଯଦି ଆପଣମାନେ ଯଦି ନେକେ ଗୁଟେ କୋଶ୍ଚିନ୍‌କେ ନେକେ ଆନ୍ସର୍ ପରେ ଦେବାକେ ଚାହୁଁଛ, ତାହେଲେ ଆପଣମାନେ ବୁକ୍ ମାର୍କ ୱିଥ୍ ଆନ୍ସର୍‌କେ ମାରିକିନା ବି ଆପଣମାନେ ନେକେ ପରେ ଦେଇପାରବେ। ଆଉ ନେକେ ବ୍ୟାକ୍ କରି ଆପଣମାନେ ଯଦି ଆସୁଛ, ତାହେଲେ ବି ନେକେ ଆପଣମାନେ ଇ କୋଶ୍ଚିନ୍ ମାନକେ ନେକେ ଦେଖିପାରବେ। ସପୋଜ ଇ କୋଶ୍ଚିନ୍‌ଟା ମକେ ଏକା କରବା ନାଇଁ ନା, ତ ନେକ୍ସଟ ମାରି କରି ନେକେ ମୁଇଁ ଆଗକେ ଯାଇ ପାରବି। ଏନ୍ତା ହିଁ ଆପଣମାନଙ୍କର ସେମ୍ ପ୍ରୋସେସଟା ରହବା CBT ମୋଡ୍‌ରେ, ଆଉ କିଛି ଆପଣମାନଙ୍କର ଡରବାର ଏକା ନାଇଁନ। ଇନ ଆପଣମାନେ ଦେଖିପାରୁଥିବେ, ସେମ୍ ମୋଡ୍। ଇନ ଆପଣମାନେ କିଛି କେତେଟା କ୍ୱେଶ୍ଚିନ୍ ଆପଣମାନେ ଆନ୍ସର୍ ଦେଇଛତ, କେତେଟା କ୍ୱେଶ୍ଚିନ୍ ଆନ୍ସର୍ ନାଇଁ ଦେବାର୍, ଟୋଟାଲ ନମ୍ବର ଅଫ୍ କ୍ୱେଶ୍ଚିନ୍ ଆଉ ନାଇକେ ଇ ମାର୍କ ବିଷୟରେ ମୁଇଁ ଆପଣଙ୍କୁ କହିଦେଲି। ଯଦି ଆପଣମାନେ ଗୁଟେ କ୍ୱେଶ୍ଚିନ୍ କେ ନାଇକେ ପରେ କରବାକେ ଚାହୁଁଛ, ତାହେଲେ ଆପଣମାନେ ନାଇକେ ଇନ ତ ଟ୍ୟାପ୍ ନାଇଁ ହେବାର୍, ସେନ ଆପଣମାନେ ଟ୍ୟାପ୍ କରି କରି ନାଇକେ ପରେ ବି ସେ କ୍ୱେଶ୍ଚିନ୍ କେ ଆପଣମାନେ ଆଟେଣ୍ଡ କରିପାରବେ। ଇନ ପ୍ରିଭିୟସ୍ କ୍ୱେଶ୍ଚିନ୍ ଆପଣମାନେ ଦେଖିପାରବେ, ଆଉ ଇନ ତ ଆପଣମାନଙ୍କର ଟାଇମ୍ କହିଦେଲି, ସେମ୍ ଏନ୍ତା ହିଁ ଆପଣମାନଙ୍କର CBT ମୋଡ୍ରେ ଥିବା। ତ ଏବେ ଆପଣମାନଙ୍କର ସବୁ କିଛି ଡାଉଟ୍ କ୍ଲିୟର ହେଇଯାଇଥିବା। ଯଦି ଭିଡ଼ିଓଟା ଭଲ ଲାଗିଲା, ଭିଡ଼ିଓକୁ ଲାଇକ୍ କରିବେ, ଚ୍ୟାନେଲ୍ ନୂଆ ଅଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। Thank you.